So hello guys, welcome to ମୋର ସମ୍ବଲପୁରୀ ନ୍ୟୁ ବ୍ଲଗ୍। ପହଲା ତ ସବକେ ଗୁଡ୍ ବାଲା ମର୍ଣ୍ଣିଂ। ଆଉ ଆଜିକା ପୁରା ବାଦଲ ପାଗ କରିଦେଇଛେ। ଚାଲ ଦେଖମା, ଖରା ବି ନି ବାହାରବାର୍ ତେଲ୍। ବାଦଲ ପାଗ କରିଛେ, ଦେଖ ଏଇଟା। ଖରା ପୁରା ଟିକେ ନି ବାହାରବାର୍। ବହୁତ ଜୋର ଶୀତ୍ ଶୀତ୍ ଲାଗି ବସଲାନ। ତ ଫାଇନାଲି ଶୀତ୍ କେନ୍ତା ଲାଗୁଛେ ଦେଖ, ବାଦଲ ପାଗ କରିଛେ, ଆଜ୍ ଖରା ବି ନି ବାହାରବାର୍। ଆଉ ଆମର୍ ପଦନପୁରା ତ ଲୋକ ମହୋତ୍ସବ ହଉଛେ। ମୁଇଁ ଅଲରେଡ଼ି ଗୁଟେ ଭିଡ଼ିଓ ଛାଡ଼ି ବି ସାରିନିନ। ଆଉ କାଏଲ୍କା ଲୋକ ମହୋତ୍ସବ କେନ୍ତା ଦେଖି ଯାଇଥିନୁ ଯେ ଭିଡ଼ିଓ ଯଦି ଦେଖବାର୍ ଅଛେ ତମକୁ ବୋଇଲେ ଚାଲ, ଭିଡ଼ିଓ ନ ବନିଥ। ତ ଫାଇନାଲି ଆମେ ଏଟା ବାହାରି ଗନୁ ଦେଖି ଲୋକ ମହୋତ୍ସବ। ଫେର୍ ଦିନେ ଆଜକା ପଦନପୁରକେ ଯୋଉ ଆଜକା କେତେ ଆମର୍ 21 ତାରିଖ, ଆଜ୍ କେନ୍ତା କେନ୍ତା ହଉଛେ ସବୁ କିଛି ଦେଖମା ଯୋଉ ଯାଇକରି। ଆଉ ଯୋଉ ଦେଖମା। यहाँ ଦେଖ, ଟ୍ରାଫିକ୍ ଜାମ୍, ଟ୍ରାଫିକ୍ ଜାମ୍। ଆମର୍ ଭେରିଆ ଛକ୍ ଦେଖ ରେ ପଲେନୁ। ଏଇଟା ଦେଖ। ଷ୍ଟାର୍ଟ ହେଲା। ବହୁତ ଭିଡ଼ ହେଇଛନ୍, ଦେଖ ଏଇଟା। ଏଇଟା ଦେଖ ଏଣ୍ଟ୍ରି ଗେଟ୍। ଦେଖ ଫୁଲଟୁ ପୁରା ଭିଡ଼, ଦେଖ ଏଇଟା। ବହୁତ ଭିଡ଼, ଦେଖ ଏଇଟା ଦେଖ। ଫାଇନାଲି ଆମେ ପହଞ୍ଚି ଗନୁ ଏଇଟା। ଆଉ ଗାଡ଼ି ମଟର ଦେଖ କେତେ ଭିଡ଼। ଇଆଡ଼େ ଗାଡ଼ି ରଖିଦେଇଛୁ। ଇଆଡ଼େ ଦେଖ ସୁଶାନ୍ତ ଦା। ଆଉ ଚାଲ ଭିତରକେ ସମି କରି ସବୁ କିଛି ଦେଖମା। ଏଟା ଗାଡ଼ି ଗୁଡ଼ା ପୁରା ରଖା ହେଇଛି। ଆଉ ବହୁତ ଜୋର ପୁରା ଭିଡ଼ ହେଇଛନ୍ ଏଥର ଆଜିକା। ବହୁତଟେ ଭିଡ଼ ଅଛନ୍। ଦେଖ ପିଲା ଯୋଉଛନ୍ ଆଗକେ, ସେ ଆର ଆଡ଼ୁ ଗେଟ୍ ଆଡ଼ୁ ଛିଙ୍ଗଲବାର ଅଛେ। ଆଉ ଏଇଟା ସବେ ଯୋଉଛନ୍, କେତେ ଗାଡ଼ି ମଟର ଦେଖ, ପୁରା ଭିଡ଼। ସୋଚା ପୁରା ବାଇକ୍ ମାନେ ପୁରା ବହୁତ ଜୋର ପୁରା ଭିଡ଼। କେତେ ଭିଡ଼ ହେଇଛନ୍ ଦେଖ ଏଇଟା, ବହୁତ ଜୋର ପୁରା ଭିଡ଼ ହେଇଛନ୍ ଦେଖ ଏଇଟା। ଆଉ ଇଆଡ଼େ ତ ଏଇଟା ଠାଡ଼ିଛୁଁ ଆମେ। ଏ ଦେଖ, ଇଆଡ଼େ ଆମ ଇଆଡ଼େ ଦେଖ, ଏଇଟା କପଡ଼ା ମାନେ ଆଡ଼କେ ଦେଖ କେତେ ଭିଡ଼ ହେଇଛନ୍ ଯେ ଏଇଟା। ଇଆଡ଼େ ଏଇଟା ତ ଆମେ ଯାଉଛୁଁ, ଦେଖ ଏଇଟା ଇଲେକ୍ଟ୍ରି। ସର୍ ଲାଗୁଛେ। ଦେହତାନ। ଜଲ୍ଦି ଦେଖ ଇଆଡ଼େ ଏଇଟା। ଆମେ ଟିକେ ଅଟକିଛୁଁ ଏଇଟା। ଅକ୍ଷୟ ଦେଖ ଏଇଟା। ଭାଇ ଛୋଟ ଡୁଲି ଯେନ୍ତା ଲାଗୁଛେ, ମତେ ବସ୍ ବସ୍ ଲାଗିଯାଉଛେ ଏଇଟା। ଦେଖ, ଆଡ଼େ ଦେଖ, କେତେ ଭିଡ଼ ହେଇଛନ୍ ଦେଖ ଏଇଟା। ହେଲେ କି ହେଲେ? ସେ ପିଲା ଟିକେ ଦେଖିଦିଅ। ଏ ଧନିଆ କିନା ସାରିଲ। ତାପରେ ଏମାନେ ଦେଖ, ଚଷମା ଘିନବାର୍ ଲାଗି ଇଆଡ଼କେ ପଲେଇ ଆଇଲେ ଏଇଟା। ଚଷମା ପିନ୍ଧିକରି ଦେଖ, ଇଆଡ଼େ ଟିକେ ଦେଖିଦେ ତ। ମୋର୍ ଲାଗି ଗୁଟେ ଦେଖ, ମୋର୍ ଲାଗି ଗୁଟେ। ଓ, ଟିକେ ବଡ଼ ଦେଖ ତ। ଏ ର। ଏଟା ଠିକ୍ ଅଛି। ଇଆଡ଼େ ଟିକେ ଦେଖିଦେ। ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। ଚଷମା ଦୁକାନ। ମତେ ସୁଟ୍ କରୁଛେ ନା, ମତେ ସୁଟ୍ ନି କରବାର୍ ଚଷମା। ଚଷମା ଦୁକାନ କେତେ? ଟିକେ ବଡ଼ଟା ଦରକାର। ପୁରା 40, 40, 3 ନମ୍ବର। ଟିକେ। ସୁଟ୍ ହିଁ ନି କରବାର୍ ମତେ। ଇଆଡ଼େ ସୁଟ୍ କରବା ବୋଇଲେ ଦେଖୁନ୍। ମୋର୍ ଚଷମା ଦେଖ, ପୁରା ଇଆଡ଼େ ଅଛେ। ଏଇଟା ଗୋଟେ ଭଲ ଲାଗୁଛେ, ଏଇଟା ଗୋଟେ। ଚଷମା ଦେଖ, ପଲେଇ ଆଇନୁ ନା ମିର୍ଚା ପକୋଡ଼ା ଖାଇବାର୍ ଲାଗି ଏଇଟା। ସବୁ ଏଇଟା ଖାଇନୁ ଇନକେ। ମାଲପୁଆ ଦବ, ମାଲପୁଆ। ମାଲପୁଆ ଖାଇବା ପରେ ଏଇ ବାବୁ ଦେଖ, ବିକାଶ ମାଲପୁଆ ଖାଇବା ଏଇଟା। ଦେଖ, 10 ଟଙ୍କିଆ ବଜାର। ହେଲେ 10 ହେ, ଜାଣା ଘିନବ 10 ହେ। ଦେଖ, ଜାଣା ବି ତମେ ଘିନି ପାର। 10 ଟଙ୍କା। ଏଇଟା ଦେଖ, ଏଇଟା ଯେନ୍ଟା ଘିନବ 5 ଟଙ୍କା। ହେଥିର୍ କେତେ ଭିଡ଼ ଦେଖ ଏଇଟା। କେତେ ଭିଡ଼ ଅଛନ୍ ଦେଖ, 5 ଟଙ୍କିଆର। ରେଟ୍ ଦେଖିଦିଅ ତମେ, 5 ହେ। ଯେନ୍ଟା ଘିନବ। ଇଆଡ଼େ ପଲେଇ ଆସ୍ନୁ ଆମେ 10 ଟଙ୍କିଆ ନି, 5 ଟଙ୍କିଆ ନା ଯିବ, ପାଗଲ ହେଇଯିବ। ଯେତେ ଭିଡ଼ ଅଛନ୍, ପୁରା ଫୁଲତୁ ଭିଡ଼ ଅଛନ୍, ପୁରା ପାଗଲ ହେଇଯିବ। ତ ବିକାଶ ଦୀପକ ପରେ ଆମେ ଏଇଟା 10 ଟଙ୍କିଆ ନିକେ ପଲେଇ ଆଇନୁ। ଏନ କାଣା କାଣା ଏମାନେ ଘିନମୁ ବୋଇଲି, କାଣା ଘିନବୁ, ହେଟା ସବୁ ତ ଲେଡ଼ିସ୍ ମାନଙ୍କଟା ଅଛି। ଆଉ 5 ଟଙ୍କିଆ ନା ଭାଇ, ବିଶ୍ୱାସ ନି କରବ ଯେତେ ଭିଡ଼ ଅଛନ୍ ଯେ ପୁରା। ପାନ୍ ନିକେ ପଲେଇ ଆଇନୁ ଦେଖ, ପାନ୍ ଦେଖିଲି ନା, ପାନ୍ ମାନେ ସବୁ ପାନ୍ ଦେଖ ପୁରା। ହଁ, ଗୋଟେ। ଏଟା ଖାଇବାର୍ ଲାଗି ଆମେ ଇନ୍ତଜାର ଅଛୁଁ, ଏଟା ସବେ ଜୁଗିଛନ୍ ଖାଇବାର୍ ଲାଗି ଆମେ ଏଖେନ। ଧର, ପହିଲା ଥର ଏଟା। ଏ ଦେଖ, ଖାଇବାରଟା ଆମର ପଲେଇ ଆସ୍ଲା। ଭେଲପୁରୀ। ଭେଲପୁରୀ ପୁରୀ।